Hello everyone, welcome to our channel Maths Beginning. ଆଜି ଆମେ ଅଭ୍ୟାସ କାର୍ଯ୍ୟ 4.2 ର କ୍ୱେଶ୍ଚନ ନମ୍ବର 5 ରୁ ନେଇକରି କ୍ୱେଶ୍ଚନ ନମ୍ବର 7 ତକ୍ କର୍ମା। ଆମେ ପାର୍ଟ 1 ରେ ଅଲରେଡି କ୍ୱେଶ୍ଚନ ନମ୍ବର 1 ରୁ ନେଇକରି କ୍ୱେଶ୍ଚନ ନମ୍ବର 4 ତକ୍ କରି ସାରିଥିନାନ, ତ ଆପଣମାନେ ସେଟାକେ ଦେଖିନ। ଆଜି ଆମେ କର୍ମା ପାର୍ଟ 2। ଯେନ୍ଟା କି କ୍ୱେଶ୍ଚନ ନମ୍ବର 5 ରୁ ଆରମ୍ଭ ଅଛେ। ତ ଦେଖୁନ୍, କ୍ୱେଶ୍ଚନ ନମ୍ବର 5 ବହୁତ ଆସାନ ହେ। ଇନେ କାଣା କହିଛେ? 9 ମାଇନସ୍ 5 ଇକ୍ୱାଲ ଟୁ 4। ଏଟା ଗୁଟେ ଦିଆ ହେଇଛେ। ଖ ନମ୍ବର ଦିଆ ହେଇଛେ 12 ମାଇନସ୍ 7 ଇକ୍ୱାଲ ଟୁ 5। ଆଉ ଗ ନମ୍ବର ଦିଆ ହେଇଛେ 316 ମାଇନସ୍ 285 ଇକ୍ୱାଲ ଟୁ 31 ଦିଆ ହେଇଛେ। ଇଟା ଅଲରେଡି ସଲ୍ୟୁସନ କରା ହେଇଛେ, ତ ଆମକେ ଇନେ କରବାର କାଣା ଅଛେ? ଦେଖୁନ୍, ଇନେ ଆମକେ କାଣା କରବାର ଅଛେ, ଇନେ କହିଛେ, ନିମ୍ନ ବିୟୋଗ କଥା ଗୁଡ଼ିକୁ ଯୋଗ କଥାରେ ଲେଖ। ଇନେ ଦେଖୁନ୍, ଇଟା ବିୟୋଗରେ ଲେଖା ହେଇଛେ, ବୋଇଲେ ବିୟୋଗର ସଲ୍ୟୁସନ ରେ ଇଟା ଅଛେ। ଇଟାକେ ଆମକେ ଯୋଗ ଆକାରରେ କେନ୍ତା କରି ଲେଖମା? ତ ପହଲା କ୍ୱେଶ୍ଚନ ନମ୍ବର କ ର ସଲ୍ୟୁସନ ଯଦି ମୁଇଁ କରବାର୍ ଲାଗି ଚାହେମି, ତ ମୁଇଁ ଇଟାକେ ଯୋଗ ଆକାରରେ କେନ୍ତା ଲେଖମି? ଯଦି ମୁଇଁ 4 ଥିନ୍ 5 ମିଶେଇ ଦେମି ବୋଇଲେ ତାର ରିଜଲ୍ଟ କାଣା ବାହାରିବା? 9। 4 ଆର୍ 5 ମିଶାଇ ବୋଇଲେ କେତେ ହେବା? 9। ତ ଇ ଯେନ୍ ଥିଲା 9 ମାଇନସ୍ 5 ଇକ୍ୱାଲ ଟୁ 4, ଇଟା ବିଯୋଗ ଆକାରରେ ଲେଖା ହେଇଥିଲା, ମୁଇଁ ତାକେ ଯୋଗର ତାର ଆକାରରେ ଲେଖିକରି ଆପଣକେ ଜଣାନେ। ହେନ୍ତା ଇଟାକେ ବି ସେମ୍ ଲେଖମା। ହେନ୍ତା ଲେଖିଦେମା 5 ପ୍ଲସ୍ 7, 5 ଆର୍ 7 ମିଶଲେ 12। ଇଟାକେ ଆମେ ବିଯୋଗ ଆକାରରେ ଲେଖା ହେଇଥିଲା, ଯୋଗ ଆକାରରେ ଆମେ ପ୍ରକାଶ କରନୁ। ହେନ୍ତା ସେମ୍ ଇନେ ବି 31 ପ୍ଲସ୍ 285 ଇକ୍ୱାଲ ଟୁ 316। ବେସ୍, ଏତ୍କି ଆମେ କରବାର ଥିଲା। ଇଟା ବିଯୋଗରେ ପରିପ୍ରକାଶ ଥିଲା, ଆମକେ ଇଟାକେ ଯୋଗ ଆକାରରେ ପରିପ୍ରକାଶ କରବାର ଥିଲା। ଇଟା ଥିଲା କ୍ୱେଶ୍ଚନ ନମ୍ବର 5। କ୍ୱେଶ୍ଚନ ନମ୍ବର 6, ଦେଖୁନ୍, ଇଟାକେ ଧ୍ୟାନ ଦେଇକି ଟିକେ ବୁଝବେ। ଗୋଟିଏ ଗ୍ରାମରେ ଲୋକ ସଂଖ୍ୟା 1500। ଗୁଟେ ଗାଁ ଅଛେ, ଯେନେ କି 1500 ଲୋକ ଅଛନ୍। ଭାବିନୁ ଇଟା ଗୁଟେ ସେ ଗ୍ରାମ ଏ, ଯେନେ କି 1500 ଲୋକ ଅଛନ୍। ଲୋକ ବେଲେ କାଣା? 1500 ଲୋକ ବେଲେ ଖାଲି ଲୋକ ଥିବେ କେଁ? ମହିଳା ବି ଥିବେ, ଶିଶୁମାନେ ବି ଥିବେ। ତ ଇଟା 1500 ସେ ଗ୍ରାମରେ ଟୋଟାଲ ଅଛନ୍ ମୋଟ। ଯଦି ସେହି ଗ୍ରାମରେ ପୁରୁଷ ସଂଖ୍ୟା 489, ଇନେ ଦେଖୁନ୍, 489 ଇଟା ପୁରୁଷ ଅଛନ୍, ପୁରୁଷ। ମହିଳା ସଂଖ୍ୟା 512, ଏଥିର୍ ଭିତରୁ ମହିଳା ଅଛନ୍ 512, ଇଟା ହଉଛନ୍ ମହିଳା। ତ ଇନେ ପଚରିଛେ, ତେବେ ପିଲା ସଂଖ୍ୟା କେତେ? ଆମକେ ବାହାର କରବାର ଅଛେ ପିଲା ସଂଖ୍ୟା। ଗୁଟେ ଗ୍ରାମରେ ଖାଲି ପୁରୁଷ ଆର୍ ମହିଳା ଥିସନ୍ କେଁ? ତାକର୍ ପିଲା ଛୁଆ ସଂଖ୍ୟା ମାନେ ଶିଶୁ ମାନେ ବି ତ ଥିବେ। ହେଥିଲାଗି ପିଲା ସଂଖ୍ୟା କେତେ ଆମକେ ବାହାର କରବାର ଅଛେ। ପହଲା ଆପଣ କାଁ କରବେ? ଇଟା ତ ମୋଟ ଏ। ପହଲା ଆମେ କର୍ମା, ପୁରୁଷ ଆର୍ ମହିଳାକେ ଯୋଗ କରିଦେମା। ପୁରୁଷ ସଂଖ୍ୟା ପ୍ଲସ୍ ମହିଳା ସଂଖ୍ୟା। ପୁରୁଷ ଆର୍ ମହିଳାକେ ଯୋଗ କରିଦେମା ବେଲେ କେତେ ହେବା? 489 ପ୍ଲସ୍ 512। ତ ଇଟା କେତେ ହେବା? ଦେଖୁନ୍, 9 2 11, 1, 8 1 9 1, 10, 5 4 9 1, 10। ଏତ୍କି ହେଇଗଲା ଇଟା। ପୁରୁଷ ଆର୍ ମହିଳା ମିଶିକରି କେତେ ହେଲେ? 1001ଟି। ପୁରୁଷ ଆର୍ ମହିଳା ମିଶିକରି 1001ଟି ହେଲେ। ଇହାଦେ ଦେଖୁନ୍, ଇଟା ହଉଛେ ମୋଟ, ଇଟା ଗ୍ରାମରେ ମୋଟ ସଂଖ୍ୟା, ଗ୍ରାମରେ ମୋଟ ଲୋକ ସଂଖ୍ୟା। ଇଟା ଥିଲା ଗ୍ରାମରେ ମୋଟ ଲୋକ ସଂଖ୍ୟା। ଯଦି ମୋଟରୁ ଆମେ, 1500 ମୋଟ ଅଛନ୍, ମୋଟରୁ ଯଦି ଆମେ ପୁରୁଷ ମହିଳା ଯେନ୍ଟା ମିଶେଇଛୁଁ, ହେମାନକେ କାଟିଦେମା ବେଲେ ପିଲାମାନେ, ପିଲା ସଂଖ୍ୟା ବାହାରି ଯିବେ କି ନି? ମୋଟ ଯଦି ଏତେ ଜଣ ଅଛନ୍, ପୁରୁଷ ଆର୍ ମହିଳା ଯଦି ଏତ୍କି ହେଲେ ମୋଟ, ତ ଇମାନକେ କାଟିଦେମା ବେଲେ ପିଲା ସଂଖ୍ୟା ବାହାରି ଯିବେ। ତ ଆମେ କାଁ କର୍ମା? ମୋଟରୁ ଆମେ କାଟିଦେମା ମହିଳା ଆଉ ପୁରୁଷ ଯେନ୍ ମୋଟ କରିଛୁଁ ସେମାନକେ। ତ ଦେଖୁନ୍, ଇନୁ 10ରୁ 1 ଯିବା ବେଲେ କେତେ ହେବା? 9 ହେବା। ଇନେ ରହେବା 9, 9ରୁ 0 ଗଲେ 9। ଇନୁ ତ 5 ଥିଲା ଯେ 1 ଉଧାର ଦେଇଛୁଁ ବେଲେ ଇନେ କେତେ ରହେବା? 4। ଆର୍ 1ରୁ 1 ଗଲେ ତ 0 ହେଇଯିବା। ତ 499। ତ ଅତଏବ ଆମେ ଲେଖିପାରମା, ଅତଏବ ପିଲା ସଂଖ୍ୟା କେତେ ହେଇଯିବେ? ପିଲା ସଂଖ୍ୟା ହେଇଯିବେ ଆମର 499ଟି। ତ ଏଟା ହେଇଯିବା ଆମର ଆନ୍ସର। ଆସନ୍ ଲାଷ୍ଟ କ୍ୱେଶ୍ଚନ ଦେଖମା, ଯେନ୍ଟା କି ହଉଛେ କ୍ୱେଶ୍ଚନ ନମ୍ବର 7। ଶୋଭନ ପାଖରେ 52,718 ଟଙ୍କା ଥିଲା। ସେ କରଜ ସୁଝିଲା 5000 ଟଙ୍କା ଓ 2500 ଟଙ୍କା ଦାମର ଗୋଟିଏ ସାଇକେଲ କିଣିଲା। ତା ପାଖରେ ବଳକା କେତେ ଟଙ୍କା ରହିଲା ବୋଲଛେ। ଶୋଭନ ବୋଲି ଗୋଟେ ପିଲାଟେ ଥିଲା। ଶୋଭନ ବୋଲି ଗୋଟେ ପିଲାଟେ ଥିଲା, ତାକର୍ ନେ କେତେ ଟଙ୍କା ଥିଲା? 52,718 ଟଙ୍କା ଏଟା ଥିଲା, ଏଟା ଥିଲା। ବୋଇଲେ ମୋଟ ତାକର୍ ନେ ସେତେ ଟଙ୍କା ଥିଲା। ସେ କରଜ ସୁଝିଲା 5000 ଟଙ୍କା। କରଜ କେତେ ଟଙ୍କା ସୁଝିଲା? 5000 ଟଙ୍କା। ବୋଇଲେ କାହାର ଋଣ ଆଣିଥିଲା ଯେ ସେ 5000 ଟଙ୍କା ସୁଝିଲା। ଆଉ ଗୋଟେ ସାଇକେଲଟେ କିଣିଲା। ସାଇକେଲ ଗୋଟେ କିଣିଲା, ପଇସା ତାର୍ ନେ ଅଛେ ବୋଇଲେ କିଛି କରଜ ସୁଝବା, ଆଉ ତାପରେ ସାଇକେଲ କିଣବା, ଆଉ କିଛି କିଛି ବି ସେ କରିପାରେ। ଯେନ୍ତା କି ସେ ସାଇକେଲଟେ କିଣିଲା 2500 ଟଙ୍କାରେ, 2500 ଟଙ୍କାରେ ସେ ସାଇକେଲଟେ କିଣିଲା। ତା ପାଖରେ ବଲକା କେତେ ଟଙ୍କା ରହିଲା? ଇଟା ହଉଛେ ଶୋଭନ ପାଖରେ ମୋଟ 52,718 ଟଙ୍କା। ଇଟା ହଉଛେ ତାର ମୋଟ ଟଙ୍କା। ସେ କରଜ ଇଥିର ଭିତରୁ ଏକା, ଇ ମୋଟ ଟଙ୍କାରୁ କରଜ 5000 ଟଙ୍କା ସୁଝବା ଆଉ ସାଇକେଲ 2500 ଟଙ୍କାରେ କିଣବା। ଯଦି ଆମେ କରଜ ଆର୍ ସାଇକେଲକେ ମୋଟ କରିଦେମା, ଇ ଦୁଇଟାକେ ମୋଟ କରିଦେମା ହେଲେ କେତେ ହେବା? 5, 7, 7500 ଟଙ୍କା ହଉଛେ। କରଜ ଆର୍ ସାଇକେଲ ମିଶେଇ ଦେମା ବେଲେ 7500 ଟଙ୍କା ହଉଛେ, ବେଲେ 7500 ଟଙ୍କା ହଉଛେ। ଯଦି ମୁଇଁ ମୋଟରୁ ଏତେ ଟଙ୍କାକେ ହଟେଇ ଦେମି, 52,718 ଟଙ୍କାରୁ ମୁଇଁ 7500 ଟଙ୍କାକେ ହଟେଇ ଦେମି ବେଲେ ତାର ଯେତେ ଟଙ୍କା ଅଛେ ବଲକା ରହିଯିବା। ଦେଖ, ଏଟା ମୋଟ ଟଙ୍କା, କରଜ ଆର୍ ସାଇକେଲ ଏଟାକେ ମୋଟ କରିଦେନି, 7500 ଟଙ୍କା ହେଲା। ଇ ଯେତେ ଟଙ୍କା ଖର୍ଚ୍ଚା କଲା ତ ଛାଣୁ, ଏଟାକେ ଯଦି ଛାଣି ଦେମା ବେଲେ ଯାହା ବଚିଗଲା ତାର୍ ନେ ରହିଯିବା। ବେସ୍, ସେନ୍ତା ଆମେ କାଁ କର୍ମା, ଏବେ ତାକେ ହଟେଇ ଦେମା, ବିଯୋଗ କରିଦେମା। 8ରୁ 0 ଗଲେ 8, 1ରୁ 0 ଗଲେ 1, 7ରୁ 5 ଗଲେ 2, 2ରୁ 7 ନାଇଁ ଯାଏ, 1 ଉଧାର ଆନ, 12ରୁ 7 ଗଲେ 5, ଆଉ ଇନେ 4 ରହିଯିବା। ତ ଅତଏବ 45,218 ଟଙ୍କା ସେତାନେ ବଲକା ରହେବା। ତ ଏଟାକେ ଆମେ ଏନ୍ତା ଲେଖିପାରମା, ଅତଏବ 45,218 ଟଙ୍କା, 218 ଟଙ୍କା ଶୋଭନ ପାଖରେ ବଲକା ରହିଲା, ବଲକା ରହିଲା। ବୁଝିପାରିଲେ ଆପଣମାନେ? ମୋଟ ଟଙ୍କାରୁ କରଜ ଆର୍ ସାଇକେଲକେ ମୋଟ କନା, ଆର୍ ମୋଟ ଟଙ୍କାରୁ ହେଟାକେ କାଟିଦେନା ବେଲେ 45,218 ଟଙ୍କା ଶୋଭନ ପାଖରେ ବଲକା ରହେବା। ଆପଣମାନକେ ଯଦି ଆମର ସଲ୍ୟୁସନ କରବାଟା ଠିକ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ।